ନମସ୍କାର, ମୁଇଁ ଶୁଭା, ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଫାଇନାଲି ଆମର୍ ତ ଦଣ୍ଡ ବ୍ରତ ଆଜକା 15 ତାରିଖ ହେଲା, ଯେନ୍ଟା କି ମେରୁ ଭଙ୍ଗା ଭଙ୍ଗି ଅଲରେଡ଼ି ଆମର୍ ସରି ଯାଇଛେନ। ଆଜନୁ ଆଉ ଦଣ୍ଡ ଭିଡ଼ିଓ ଆମର୍ କେନ୍ସି ଭିଡ଼ିଓ ଯିବା, ଯେତେ ଭିଡ଼ିଓ ରେକର୍ଡ଼ ହେଇଛେ ଯିବା, ବାକି ଆଉ ଆମର୍ ଦଣ୍ଡକେ ଯେନ୍ତା ଦେଖି ପାରୁଥିଲ, ଲାଇଭ୍ରେ ଦେଖା ହଉଥିଲା, ଯେନ୍ତା ଭିଡ଼ିଓ ମାନେ ଯେନ୍ତା ନୂଆ ନୂଆ ଭିଡ଼ିଓ ଅପଲୋଡ଼ କରା ହଉଥିଲା, ଆଉ ଭିଡ଼ିଓ ଏନ୍ତା ଯାଏନି, ମାନେ ନୂଆ ଭିଡ଼ିଓ। ବାକି ଯେନ୍ ଭିଡ଼ିଓ କରାହେଇଛେ ସେ ଭିଡ଼ିଓ ଯିବା। ବାକି ଏନ୍ତା ଆଜକା 28 ତାରିଖନୁ, ଆଜ୍ ହେଇଗଲା 15 ତାରିଖ। ଏତେ ଦିନ ଆମେ ବୁଲଲୁ, ଚାଲଲୁ, ଆଇଲୁ ଭଲସେ। ଆଜକା ଗୁଟେ ମାର୍ ହେଇକରି ଥିଲୁ ହେତ୍କି ଦିନଟା, ଲେକିନ୍ ଆଜକା, ଆଜନୁ କାଏଲ୍ ଯାକରକେ ଇନୁ ଦୁଇ ହାତେରୁ ଦୁଇ ହାତ ହେଇଯିବେ ସବୁ ପିଲାମାନେ, ଯେନ୍ଟା କି ବହୁତ ଦୁଃଖର କଥା ଫେର୍ ଆଏ। ଆଉ ମତେ ତ ଆକ୍ଚୁଆଲି କାନ୍ଦ କାନ୍ଦ ବି ଲାଗ୍ସି, କାଏଁ ଯେ କହ, ଦେଖ, ହେତେ ଦିନ ହେଲା ଆମେ ଗୁଟେ ମାର୍ ଛୁଆ ହେଇକରି ଯାଇଥିଲୁ, ଏଛେନ୍ ମାନେ ସେ ସେ ତାର୍ ଘରକେ ପଲାବା, ସେ ସେ ତାର୍ ଘରକେ ପଲାବା। ବାକି ଏଖେନ୍ ଆମକେ ଘରେ କେ ଟୋଟାଲି ହିଁ ରହିକେ ମନ୍ ନି ଲାଗେ। କାଣା ହେଲେ କରବ କହ? ଖାଇ ପିଇକେ ବି ଏଖେନ୍ ମନ୍ ନି ଲାଗେ, ନା ଚପଲ ପିନ୍ଧିକେ ମନ୍ ଲାଗ୍ବା, ନା ଖଟେ ଶୁଇକେ ମନ୍ ଲାଗ୍ବା, ନା ଖାଇ ପିଇକେ ଭଲ୍ ଲାଗ୍ବା, ନା ଗଧା ବୁଡ଼ା, ନା କିଛି ବି। ବାକି ଚଲୋ ପଚରାମା, ଅଛନ୍ ଆମର୍ ପାର୍ଟିର କିଛି ଅଛନ୍, ସେମାନକେ ପଚରାମା ଆମର୍ ଦଣ୍ଡ ବିଷୟନେ ଟିକେ, କେନ୍ତା କାଣା ଲାଗଲା, ଏ କଲା। ଚାଲ, ଆଉ ଗୁଟେ କଥା କହୁଛେଁ, ପଛେ କହବାର୍ କଥା, ବାକି ଏଖେନ୍ କହି ଦଉଛେଁ। ଭିଡ଼ିଓ ଭିଡ଼ା ତ ପୁରୁଣା ଭିଡ଼ିଓ, ପୁରୁଣା ଭିଡ଼ିଓ କଲେ ଯେତ୍କି ନଚା ଡେକା ହେଇଛେ, ହେଇ ଭିଡ଼ିଓ ମାନେ ହିଁ ଯିବା, ହେଲା। ଆଉ ଆଜନୁ ତ ଆମର୍ ଦଣ୍ଡ ବ୍ରତ ବନ୍ଦ ହେଲା। ଆଉ ଦଣ୍ଡ ଆମର୍ ଭିଡ଼ିଓ କେନ୍ତା ଲାଗଲା, କାଣା ଲାଗଲା ଯେ ସବୁ କହେବ, କମେଣ୍ଟ କରବ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ। ବାକି ଚલો, ମୋର୍ ମାମୁନୁ ଷ୍ଟାର୍ଟ କର୍ମା ଏଛେନ୍, ହେଲା। ମାମୁ। ହଁ। ଇଟା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଏ, ବୁଝଲୁ? ହଁ। ଆଉ ଫାର୍ଷ୍ଟ ତୋର୍ ନାଁ କହ। ମୋର୍ ନାଁ ସନ୍ତୋଷ। ସନ୍ତୋଷ, କେନର୍ ଆଉ? ଲିଙ୍ଗାପାଲି। ଲିଙ୍ଗାପାଲି। କାଏଁ ରୋଲ୍ କରସୁ ମାମୁ? ମୁଇଁ କୃଷ୍ଣର୍ ରୋଲ୍ କରସି। ମୋର୍ ମାମୁ କୃଷ୍ଣ ରୋଲ୍ କରସନ୍, ହେଲା। ହେଲେ 28 ତାରିଖ ଦିନୁ ଯେନ୍ ଆମେ ବାହାରଲା ଦଣ୍ଡ, 28 ତାରିଖ ଦିନୁ ବାହାରିକିରି ଆମେ ଆଜକା 15 ତାରିଖ ହେଇଗଲା। ହଁ। ଯେନ୍ଟା କି ଦଣ୍ଡ ଆମର୍ ଲାଷ୍ଟ ହେଇଗଲା। ହଁ। ମାନେ ତମକୁ ମାନେ କେନ୍ତା ଲାଗଲା, କାଣା ଲାଗଲା ଯେ ଦଣ୍ଡ ବିଷୟରେ ଟିକେ କିଛି କହ। ମତେ ବହୁତ ଭଲ୍ ଲାଗଲା। ମାନେ ହେତ୍କି ଦିନ ବୁଲନୁ ଯେ ତୋର୍ ଅସୁବିଧା, ମାନେ ଅସୁବିଧା ବିଷୟରେ କିଛି ନି ହେଇ? ଅସୁବିଧା ନି? କିଛି ନି। ହେନ୍ତା ଏ। ମାନେ ପିଲାମାନେ ବି ସବୁ ଭଲ୍ ଅଛନ୍? ହଁ, ପିଲାମାନେ ଓକେ ଅଛନ୍ ସବୁ। ହେନ୍ତା ଏ। ହଁ। ସବୁ ଭଲ୍ ଭଲ୍ ଅଛନ୍, ହେଁ? ହଁ। ଆଉ ହେତ୍କି ଗାଁ ବୁଲନୁ, ମାନେ ଯେତ୍କି ମାନେ ସବୁ ଦେବା ଦେବତୀକେ ଆମେ ପୂଜା କଲନୁ, ଏ କଲନୁ, ବାଦେ ଆମର୍ କିଛି କେବେ କଣ୍ଟା ନି ଆମର୍ କଣ୍ଟା ନି ଗଡ଼ି। ହେନ୍ତା ଏ। ଆସନ୍ତା ବର୍ଷ କାଏଁ ରୋଲ୍ଟେ କରବୁ ଯେ କହିଦେ ଗୋ। ଶବର। ଶବର କି ପତର ସଉରା? ପତର ସଉରା। ପତର ସଉରା ରୋଲ୍ କରବା ପରେ ମୋର୍ ମାମୁ। ପଦେ ଗାଇ ଦେ ତ ମାମୁ ଶୁନବେ। ମାନେ ର, ମାନେ ଏନ୍ତା ବି ମୋର୍ ସବସ୍କ୍ରାଇବର ଅଛନ୍ ଯେ ମାନେ ଡାଉଟ୍ କରୁଥିବେ ଯେନ୍ଟା କି ମାନେ ବେଲ୍ ମାନେ ଇମାନେ ଠକୁଛନ୍, ନି କରନ୍ କହିକିରି ମାନେ କରୁଥିବେ ଆଉ ମାନେ ଭାବୁଥିବେ, ଆଏ କି ନି? ହଁ। ଟିକେ ପଦେ ଗା ତ ମାମୁ ଶୁନେଇ ଦେ ପତର ସଉରା। ଏ କରେ ସଉରା ଗୁହାରି କାଲିକା ମଙ୍ଗଳା କାଲିକେଶରୀ କାଲିକାନ୍ତିନୀ କରେ ଭିଡ଼ି ଥାଉ କୋଠାର ବାଣୀ। ଏ କାଲ ରାତ୍ରରେ ଗୋ, କାଲ ରାତ୍ରରେ, ଏ କାଲ ରାତ୍ରରେ ଗୋ, ନିଶା ଅର୍ଦ୍ଧରେ କରୁ ଭ୍ରମଣୀ। ଆଉ ପଦେ, ଆଉ ପଦେ ହଉ ମାମୁ, ଭଲ୍ ଲାଗଲା ପୁରା, ଏକ ନମ୍ବର ଲାଗଲା। ଏ ଦେବୀଙ୍କ ଉପରେ ଦେବୀ, ଦେବୀଙ୍କ ଉପରେ ମହାଦେବୀ। ଏ ଜୟ ଜୟ ମା ଭୈରବୀ ଗୋ। ମସ୍ତ ଲାଗଲା ମାମୁ, ଏନ୍ତା ପୁରା ସୁଆଦିଆ ଗାନା ଶୁନିକରି ମତେ ତ ପୁରା କହନି, ଏନ୍ତା ଲାଗ୍ସି ଯେ କହନି। ମା'ଙ୍କର ଗାନା ଚଲୁଥାଉ କହେଲେ କି ନି, ମତେ ପୁରା ଏକ ନମ୍ବର ଲାଗ୍ସି। ବାକି ସବୁ କିଛି ଭଲ୍ ହେଲା, ହେଲା। ଆଉ ମୋର୍ ମାମୁ, ଏଖେନକା ଖାନା ପିନା ଆମେ କର୍ମୁ, କର୍ମୁ କହେଲେ ରନ୍ଧା ବଢ଼ା ଚାଲିଛେ, ସବୁ ବାକି ହେଇଯାଇଛେ। ଖାଲି ଟିକେ ଆମର୍ ମାନେ ଯେନ୍ ମା'ଙ୍କର ପାଖରେ ଯେନ୍ ବଲିଟା ଯେନ୍ ଦିଆ ହେଇଛେ, ସେ ବଲି ଦିଆ ହେଇଛେ, ଆଉ ତ ସେ ମାଂସ ଟିକେ ବନାବନି ହେଉଛେ ଏଛେନ୍। ବନାବନି ହେଇ ସାରଲେ ରନ୍ଧା ବଢ଼ା ମାନେ ହେଇଗଲାନ, ଭାତ୍ ତୁନ୍ ହେଇଗଲାନ ଅଲରେଡ଼ି। ମାଂସ ହେଲେ ଖାଇ ଖୁଆକରି ଇନେ ରହେମୁ। ଆଉ ସକାଲ୍ ହେଲେ ସେନୁ ଘରକେ ଯିମୁ। ଯେ ଯେନ୍ତା ଯେନୁ ଆସିଛନ୍, ଇଆ କରିଛନ୍, ସବକେ ନେଇ ନୁଆ ଟିକେ ଛାଡ଼ମୁ। ବାକି ଦେଖ ହୋ, ମୁଇଁ କେନ୍ତା ଶୁଖି ଯାଇଛେଁ, ଦେଖ ହୋ, ପୁରା ଶୁଖି ଗଲି। ଆଉ ମୋର୍ ମାମୁ ତ ପୁରା ଶୁଖି ଯାଇଛେ, ଦେଖ। ଆଦେ ଇଟା ଆମର୍ କବି। କବିକେ ଟିକେ ଚିହ୍ନ। ହଁ। କବି କାଁ ରୋଲ୍ କରସୁ କହିଦିଅ। ମୁଇଁ? ହଁ। ଛୋଟା ମାଲି। ଆଉ ଉଦ୍ଧବ ପାତ୍ର। ସେ ଖାଇବି କହୁଥିଲି, ମହୁ ଟିକେ ଗାଇଦିଅ। ଖାଇବି ବୋଲୁଥିଲା ମହୁ ଖାଇଦେଲା ପାନିଆ ଗୁହୁ, ଖାଇଦେଲା ପାନିଆ ଗୁହୁ। ହଁ, ଆଉ ପଦେ, ଆଉ ପଦେ। ଆଉ ପଦେ? ହଁ। ତା ପଛରେ ରହିଅଛି ଅଣକ ମାଲି ହୋ ବାବା, କୈଲାସକୁ ବିଜେ କଲୁ। ଆଚ୍ଛା, ଠିକ୍ ଅଛେ, ପୁରା ମସ୍ତ ଲାଗଲା ଭାଇ। ଯେ ଶୁନ ତ, ଗୁଟେ କଥା କହି, ଖରାପ ନି ଭାବ। ଏଛେନ୍ ଆମର୍ କାର୍ତ୍ତିକ ଗୁରୁ, ଯେନ୍ଟା କି ନୂଆଗାଁର ଅଛନ୍, ନୂଆଗାଁରୁ କାର୍ତ୍ତିକ, ଇମାନେ ବାଣୀ ବାହାରସନ୍। ଦେଖି, ଇମାନକେ ଅଲରେଡ଼ି ତ ମୁଇଁ କାଣା କହେବି, ପବ୍ଲିକ ମାନେ ଦେଖଲେ ହିଁ ଜାନୁଥିବ କି ମାନେ କାଁ ରୋଲ କରସନ୍ ଯେ। କାଏଁ ଯେ ଇମାନର ଟ୍ୟାଲେଣ୍ଟ, ଏନ୍ତା ଟ୍ୟାଲେଣ୍ଟ ଅଛେ ଯେ ମାନେ ଯେ ନି ହସୁଥିବା ଲୋକକେ ସେମାନେ ହସାବାର ଲୋକ ଅଛନ୍। ତମର ପରିଚୟ ଟିକେ ଦେଇଦିଅ, ତମର ନାଁ କାଣା ଟିକେ କହିଦିଅ ତ। ମୁଇଁ ନୂଆଗାଁରେ, ଆଉ ମୋର୍ ନାଁ କାର୍ତ୍ତିକ ପ୍ରଧାନ। ଆମେ ବାଣୀ ରୋଲ କରସି। ଏଥର ବେଲେ ବେଲେ ଫିର୍ ଦିନେ ଦିନେ ନାଭ ରୋଲ ବି ଚଲେଇଛେଁ। ବାକି ଜାଣା କହ କି ସେଟା କହ ଭାଇ, ଲେକିନ୍ ଆଗନୁ କରିଛନ୍ ୟା ନି କରି ମୁଇଁ ସେଟା ତ ନାଇଁ ଜାନି। ବାଣୀଟା ବାକି ଦେଖିଥିଲି ନାବିକଟା, ଲେକିନ୍ ଏତେ ମଜା ଲାଗଲା, ଏତେ ମଜା ଲାଗଲା। ଦିନେ ଦୁଇ ଦିନ ମୁଇଁ ଦେଖିଛେଁ, ଲେକିନ୍ ଏତେ ଖାସ୍ ଲାଗଲା ଯେ ଲେକିନ୍ କହନି। ପୁରା ମସ୍ତ ପୁରା। ମାନେ ହସି ହସିକିରି, ହସି ହସିକିରି ମୁଇଁ ତ ବେହାଲ ହେଇଯାଇଛେଁ। ମୋର୍ ପାଖେ ଭିଡ଼ିଓ ବି ଅଛେ ହେଲା, କାଏଁ ଯେ ଭାବୁଥିବ କି ଶୁଭା ଦା ଠକୁଛେ କହିକିରି, ବାକି ମୁଇଁ ଭିଡ଼ିଓ ଅପଲୋଡ଼ କରିକିରି ଦେଖାମି ଇମାନଙ୍କର ତ। ଆରେ ମୋର୍ ମାମୁଁ କହୁଛନ୍ ଯେ ଆଉ ପଦେ ଗାଇବେ, କୃଷ୍ଣ ଭଗବାନଙ୍କର ଗାନା ପଦେ ଗାଇବେ। ଚଲୋ। ଗଦ ଗଦ କୃଷ୍ଣ ହେଲେ ବାହାର, ଗେଲ ରେ ମୁରଲୀ ଧରି ହସ୍ତର, ଡାକିଲେ ଗୋପସୁତଙ୍କୁ କହ୍ନାଇ, ଆସ ଆସ ସଖା ବହନ ହୋଇ ଯେ ବାଛୁରୀ ନେବା ଚରାଇ। ହେଉଛି ବିଳମ୍ବ ନ କର ଉଚୁର ସଖା ହେ ସଖା, ବୃନ୍ଦାବନେ ଚରାଇ ନେବା ଗାଇ।